ଖାओ, ଖାओ, ଖାओ। ମିଠା ଗୋଟେ ବି ବେଲେ ଦେଖ ନା। ଏଇ, ଡରି। ହେ ଭଗବାନ, ଡରି ଗଲି। ମତେ ଡର ଲାଗିଗଲା ନା ଏମାନଙ୍କର ଲାଗି। ମିଠା ଆଡ଼େ ଆର ପଛକେ ଘୁଚିବି ବେଲେ ସଭେ ସବୁଆଡ଼େ କାମ କରବେ। ଏମାନେ ଜାନି ସାରଲେନ ସାଇ ଆମକେ ପ୍ୟାର କରୁଛେ ବୋଲିକରି। ସାଇ କେତେ ଭଲ୍ ଏ ନା ବୋଲୁଥିବେ, କଥା ହଉଥିବେ ଏମାନେ। ସବୁ ଭାବୁଥିବେ ଗୋ। ହଁ, ସବୁ ଭାଇ ବହେନ୍ ଭାବୁଥିବେ, କହୁଥିବେ ବି, କଥା ହଉଥିବେ ମିଆଉଁ ମିଆଉଁ କରି କରି ନେ। କଲା ବିଲେଇ ମତେ ବହୁତ ଡରୁଥିଲା, ଇହାଦେ ତ ନାଇଁ ଡରବାର, ଇ ବହୁତ ଡରୁଛେ। ନାଇଁ ତ ଆଗୁ ଇ ମତେ ନାଇଁ ଡରୁଥାଏ, ଡରହା। ଆମର୍ ଦିଦି ବୋଲିକରି ଜାନୁଛେ। ଦେଖ, ଇମାନଙ୍କୁ ଖାନା ଦିଆ ହେଇଛେ ଆଜି। ଏଟା ସେ ବଡ଼ଟା କେନ୍ ଗଲା? ବଡ଼ଟା ସିଆଡ଼େ ଅଛି। ଚିହ୍ନି ଗଲେନ ଏମାନେ। କବାଟ ହବଡ଼େଇ ଦେଇଥା। ମା, କବାଟ ହବଡ଼େଇ ଦବ। ହବଡ଼େଇ ଦିଅ ଗୋ, ହବଡ଼େଇ ଦିଅ। ମୁଇଁ ଡରିଗଲି। ମାମା, ତମର ଚପଲ ସାଙ୍ଗେ ଖେଲମି କହୁଛନ୍। ତମର ଚପଲ ମାନଙ୍କର ଲାଗି ଗୋଟେ ଡ୍ରେସ ବନିଗଲା। ଆରେ, ଆରେ, ସିଆଡ଼େ, ସିଆଡ଼େ, ହେ, କିଟି, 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 କିଟି କେ। ଆରେ, ଏଟା ଆମର କିଟି ନୁହେଁ, ସେ ଆମର କିଟି ଗାଡ଼ି ଭିତରକେ ପଶଲାନ। ଦେଖ ତ ମାମା, କେନ୍ ଭିତରେ ଅଛେ ଯେ। ଆଜି କିନି ଗୁଟେ ଚଉକିରେ ସଭେ ଶୁଇଥିଲେ, ତାର୍ ମା ଆର୍ ତିନି ଛୁଆ ଶୁଇଥିଲେ। ଧଲା ବିଲେଇ ଲଢୁଛି। ହ୍ୱାଇଟି, ବ୍ଲାକ୍ ଟି ସବୁ ଅଛନ୍ ଇନ। ହଁ, ଅଛନ୍ ତ ଅଛନ୍। କିଟି। ଦେଖ। କେତେ ନା? ବ୍ଲାକି ହେ, ବ୍ଲାକି, ବ୍ଲାକି। ବ୍ଲାକି। ଏ ବ୍ଲାକି। କାଁ କଲା, କାଁ କଲା? ଚାବଲା। ଦେଖ, ଦେଖ। ଦାଁତ ଆଁ କରିଦେଲା। ଡରାବା ଲାଗି ନାଇଁ ଚାବି। ବଦମାସ। ଏ ବଦମାସ। ତୁମର ସେଇ ଦାଁତ ଖୋଲା ହେଲା? ହଁ, ଦାଁତ। ଦେଖ, ଦେଖ। ଚାବି ଦେତି ତା ନା ଛାଡ଼ିଗଲି। ଯା ଲଗେଇ ଦେ କାଁ ଟିକେ।